ଜୟ ସାଙ୍ଗମାନେ, ଜୟ ଜଗନ୍ନାଥ। ଆଜି ଆମେ ବନେଇବା ଗୱାର ଫଲି ସବଜି, ସାଉଥ ଇଣ୍ଡିଆନ୍ ଷ୍ଟାଇଲରେ ଆଜି ଆମେ ବନେଇବା। ଚାଲନ୍ତୁ, ଏବେ ଆମେ ୟାକୁ ହାତରେ ଭାଙ୍ଗି ନେବା, ବଡ଼ ବଡ଼ ସାଇଜ୍ କରିକି। ଏବେ ରେଡ଼ି ହେଇଗଲା। ଚାଲନ୍ତୁ, ଏବେ ଖାଇବା ବନେଇବା। କଢ଼ା ବସେଇ ନେଇଛେ, କଢ଼ା ଗରମ ହେଲାଣି। ଏବେ ଆମେ ଦେଇଦେବା ବାଦାମ, ତାକୁ କିଛି ବିନା ତେଲରେ ଭାଜି ନେବା। ଚାଲନ୍ତୁ, ତାପରେ ମସଲା ନେଇଯିବା। ଗୋଟା ଧନିଆ, ଗୋଟା ଜିରା, ଦୁଇଟି ଡାଲଚିନି, ଦୁଇଟି ଜାବିତ୍ରୀ, ତିନିଟା ଲବଙ୍ଗ ଆଉ ଦୁଇଟା ଏଲାଚି। ଦେଖନ୍ତୁ, ଇଏ ହେଇଗଲାଣି। ଏବେ ଆମେ ଓହ୍ଲେଇ ଦେବା। ଏବେ ଆମେ ନେଇଯିବା କୁକର, କୁକରରେ ବନେଇବା। ତେଲ ଗରମ ହେଇଗଲା। ଏବେ ଆମେ ପିଆଜ, ଭାଜିକି ରଖିଥିବା ବାଦାମ ଆଉ ମସଲାକୁ ଦରଦରା କରି ବାଟି ନେବା। ଦେଖନ୍ତୁ, ଏଇ ପ୍ରକାର ବାଟି ନେବେ। ପିଆଜ ନାଲ ହେଇଗଲା। ଏବେ ଆମେ 1 ଚାମଚ ଅଦା ରସୁଣ ଆଡ଼୍ କରିଦେବା। ଗୋଟେ ଅଦା ରସୁଣ ଆଡ଼୍ କରିଦେଇଛେ। ମସଲା ହେଇଗଲାଣି, ଏବେ ଆମେ ଟମାଟୋ ଆଡ଼୍ କରିଦେବା। ଦୁଇଟି ଟମାଟୋ ନେଇଛେ। ଟମାଟୋ ସିଝିବା ପାଇଁ ଆମେ ଟିକେ ଲୁଣ ଦେଇଦେବା ଏବେ। ଟମାଟୋ ଜଲ୍ଦି ସିଝିଯିବ। ଏବେ ଆମେ ହଳଦୀ ଦେଇଦେବା। ମସଲା ହେଇଯାଇଥିବ। ଏବେ ଆମେ ଗରମ ତେଲ ଆଡ଼୍ କରିଦେବା। ଆମେ ଗରମ ତେଲ ଆଡ଼୍ କଲା ପରେ ଆମେ ମସଲା ସାଙ୍ଗରେ ଟିକେ କଷି ନେବା। ଏବେ ଟିକେ ଲଙ୍କା ଆଡ଼୍ କରିଦେବା। 1 ଚାମଚ ଲଙ୍କା ଗୁଣ୍ଡ ଆଡ଼୍ କରିଦେବା, ଭଲ କଲର୍ ଆସିବ। ବାଟିକି ରଖିଥିବା ମସଲାକୁ ଆଡ଼୍ କରିଦେବା। ଟିକେ କଷି ନେବା ଟିକେ ଭଲସେ। ଏବେ ଟିକେ ପାଣି ଆଡ଼୍ କରିଦେବା। ଗୋଟେ ସିଟି ମାରିଦେବା। କୁକରରେ ଗୋଟେ ସିଟି ହେଇଗଲା, ଏବେ ଦେଖିନେବା। ଦେଖନ୍ତୁ, ପୁରାପୁରି ଭଲସେ ହେଇଗଲାଣି, ବଘାର ବି ଭଲସେ ସିଝିଗଲାଣି। ଚାଲନ୍ତୁ ଓହ୍ଲେଇବା। ଗବାର ଏମିତି ଲଟପଟା କରିବେ, ଝୋଳ କଲେ ଭଲ ଲାଗିବନି। ରୁଟି ସାଙ୍ଗରେ ବି ଖାଇପାରିବେ, ଭାତ ସାଙ୍ଗରେ ବି ଖାଇପାରିବେ। ସାଙ୍ଗମାନେ, ଯଦି ସ୍ପିଚ୍ ମୋର ଟିକେ ଭୁଲଭାଲ ହେଉଥିବ, ଆପଣ ଟିକେ ମ୍ୟାନେଜ୍ କରିନେବେ, କାହିଁକିନା ନୂଆ ନୂଆ ଭିଡ଼ିଓ ବନଉଛି। ଆପଣଙ୍କ ସପୋର୍ଟ ବହୁତ ଜରୁରୀ। ଲାଇକ୍, ସବସ୍କ୍ରାଇବ୍ କରିଦେବେ।